ଚ୍ୟାନେଲ୍। ମୁଇଁ ଆଶା କରୁଛେ ଆପଣ ସମସ୍ତେ ଭଲ୍ ଥିବେ, ଖୁସ୍ ଥିବେ। ମୁଇଁ ବି ଭଲ୍ ଅଛେ। ତ ଏଇଟା ହଉଛେ ମୋର୍ ଫାର୍ଷ୍ଟ ଓଡ଼ିଆରେ ଭ୍ଲଗ୍ଟା। ଆଗରୁ ତ ମୁଇଁ ହିନ୍ଦୀରେ ବନଉଥିଲି, ଆଉ ସେ ସମ୍ବଲପୁରୀ, ସରି, ସମ୍ବଲପୁର ଯେନ୍ ଯାଇଥିଲି, ସେଥିରେ ଭଏସ୍ ଓଭରଟା ମୁଇଁ ଓଡ଼ିଆରେ କରିଥିଲି ସମ୍ବଲପୁରୀରେ। ତ ସମସ୍ତେ କମେଣ୍ଟରେ କହିଥିଲେ କି ତୋରଟା ଓଡ଼ିଆରେ ଭଲ୍ ହଉଛେ, ସମ୍ବଲପୁରୀରେ ବନା। ମୋର୍ ସାଙ୍ଗମାନେ ବି କହିଲେ ସମ୍ବଲପୁରୀରେ ବନା, ଭଲ୍ ହଉଛେ। ତ ଆପଣମାନେ ଭିଉଅର୍ସ ଯେନ୍ଟା ଦେଖବାର୍ ଲାଗି ଚାହିଁବେ, ଅବଭିୟସଲି ମୁଇଁ ସେଟା ଏକା ବନାମି। ତ ସମ୍ବଲପୁରୀରେ ବନାମା। ଆଉ ଫିଲହାଲ ତ ମୁଇଁ ଡେଲି ସମ୍ବଲପୁରୀରେ ମିନି ଭ୍ଲଗ୍ ଅପଲୋଡ୍ କରମି। ଆଉ ଇନଷ୍ଟାରେ ବି ଯେନ୍ ଯେନ୍ ମାନେ ମତେ ଫଲୋ ନାଇଁ କରି, ଫଲୋ କରିଦେବ, ମୁଇଁ ଡେଲି ଅପଲୋଡ୍ କରମି ଭିଡ଼ିଓ। ତ ଆଜି ହଉଛେ 9 ତାରିଖ, ଆଉ କାଲକି 10 ତାରିଖ ଭାଇ ଜିଉନ୍ତିଆ, ତ ସମସ୍ତେ ଜାଣିଥିବ। ତ ଭାଇ ଜିଉନ୍ତିଆ ଲାଗି ମୁଇଁ କିଛି ବି ଏଥର କିନା ବିକା ନାଇଁ କରବାର୍ ତାଲି। ସକାଲେ ଆକ୍ଚୁଆଲି ଆଜି କିନି ଯିବାର ପ୍ଲାନିଂ ଥିଲା, ବଟ୍ ସେମିନାର ଥିଲା ନା, ତ ମତେ କଲେଜ ଯିବାକେ ପଡ଼ଲା। ତ ସକାଲେ ତ ନାଇଁ ଯାଇ, ତ ଏବେକା ବାପା, ମୁଇଁ, ନାନୀ ଯିମୁ ସନ୍ଧ୍ୟାରେ। ଏବେକା ଟାଇମ୍ ବୋଧେ 5:30 କି ଏନ୍ତା କେତେ ହଉଛେ, 6:30 ଏନ୍ତା କେତେ ବେଲେ ଆଡ଼େ ଯିମୁ। ତ ସପିଂ କରବାର୍ ଲାଗି ତ ସମସ୍ତଙ୍କୁ ଭଲ୍ ଲାଗ୍ସି, ସ୍ପେଶାଲି ଗର୍ଲସ ମାନଙ୍କୁ ତ ବେଶୀ ଭଲ୍ ଲାଗ୍ସି। ତ ମୁଇଁ ତ ବହୁତ ଏକ୍ସାଇଟେଡ୍ ଅଛେ କି ମାନେ ଆଉ ଟିକେ ଗଲେ ସନ୍ଧ୍ୟା ଆଡ଼େ ଭାଇ ଭଉଣୀ ବି ଆସବେ, ମାନେ ମୋର୍ ଝିଅର ପୁଅ ଝିଅ ଯେନ୍ଟା, ମାନେ ମୋର୍ ଭାଇ ଭଉଣୀ। ତ ଦଶହରାରେ ତ ସମସ୍ତଙ୍କର ଘରେ କୁନୁଆ ମାନେ ଝିଅ ବହନୀ ପୁରିକିନା ଥିସନ୍, ହସି ମଜାକରେ ଘର ପୁରା ପୁରି ଉଠସି, ବହୁତ ମଜା ଲାଗ୍ସି। ମୋର୍ ମୁହଁ ଯଦି ରେଡ୍ ରେଡ୍ ଦିଶୁଥିବା, ଏଟାକେ ଇଗ୍ନୋର କରବ। ଘିମରି ହେଇଛେ କେତେଡ଼େ ମତେ, ଖରା ଯେନ୍ତା ହଉଛେ ତ ଜୋର ଘିମରି ହେଇଛେ। ଶୀତ ମାସ କି ଖରା ମାସ ଜନା ଏକା ନାଇଁ ପଡ଼ବା। ଶୀତ ହେବାର କଥା କିନ୍ତୁ ଖରା କେତେଡ଼େ ହଉଛେ। ତ ଇ ଫେସ୍ ଯଦି ରେଡ୍ ରେଡ୍ ଦିଶୁଥିବା, ଜଷ୍ଟ ଇଗ୍ନୋର ଇଟ୍। ସନ୍ଧ୍ୟା ବେଲେ ଆମେ ବାହାରି ଗଲୁ କିନା ବିକା କରବାର୍ ଲାଗି। ବରଷକେ ଥରେ ଆଇଛେ ଇ ତେହାର। ଚାରିଆଡ଼େ ମାଙ୍କର ଢୁଲ ବାଜାରେ ଗର୍ଜି ଉଠୁଛେ। ମା ଆଇଛନ୍ ପରା ଭକତ ମାନଙ୍କର ଦୁଃଖ ଦୂର କରମି ବୋଲି। ସମସ୍ତଙ୍କୁ ହ୍ୟାପି ଦୁର୍ଗା ପୂଜା। ମା ସମସ୍ତଙ୍କୁ ଖୁସିରେ ଆଉ ଭଲସେ ରଖୁନ୍। ମତେ ଜୋର ସେ ଭୁକ ଲାଗିଥିଲା ନ, ତ ପହେଲା ପେଟ୍ ପୂଜା, ତାରପରେ ବାକି କାମ। ତ ବ୍ଲକ ଛକରେ ନ ଆମେ ଖାଇଥିଲୁ ଗୁପଚୁପ, ଆଉ ଏଇଟା ଦହି ବାଲା ଗୁପଚୁପ ଥିଲା, ଯାର ଟେଷ୍ଟ କି ବିଲକୁଲ ବି ଭଲ୍ ନାଇଁ ଲାଗଲା। ତ ମୁଇଁ ଫେର୍ ଥରେ ଖାଇଲି ଝାଲମୁଢ଼ି, ଆଉ ଝାଲମୁଢ଼ି ସତେ ବହୁତ ଭଲ୍ ଲାଗୁଥିଲା। The next morning. Hi guys, welcome back. ଆଉ ଆଜି ହଉଛି 10 ତାରିଖ ଆର୍ ଆଜି ଭାଇଜିଉନ୍ତିଆ। ମୁଁ କାଲି କିଛି ବି ମାନେ ସୋନପୁର ଯେନ୍ ଯାଇଥିଲି, କିଛି ଭଲସେ ସୁଟ୍ ନାଇଁ କରି। ମୁଁ କାଲି କିଛି ଆଣି ଏକା ନାଇଁ, ମାନେ ମତେ କିଛି ଭଲ୍ ଏକା ନାଇଁ ଲାଗଲା ଦୁକାନେ। କେନ୍ତା ଯେ କିଛି ବି ଭଲ୍ ନାଇଁ ଲାଗଲା, ତ କିଛି ବି ନାଇଁ କିନି। ଦିଦି ଖାଲି କୁର୍ତ୍ତି କୁର୍ତ୍ତା କାଣା ଏନ୍ତା କିନଲା ଆଉ ପଲେଇ ଆସ୍ନୁ। ତ ଏବେ ତ ମୁଇଁ ଫେର୍ ଥରେ ଯିମି ସୋନପୁର କିନି। କାଲି ତ କିଛି ଆନି ନାଇଁ, ଆକ୍ଚୁଆଲି କାଲି ମତେ କେନ୍ତା କିଛି ବି ପସନ୍ଦ ନାଇଁ ଆସ୍ଲା। ତ ଆଜି ଫେର୍ ଥରେ ଯିମା, ଦେଖମା କାଁ ଭଲ୍ ଲାଗୁଛେ, ଯେନ୍ତା ହେଲେ ତ ଆନବାକେ ପଡ଼ବା। ଏଥର ଏନ୍ତା ମିଷ୍ଟେକ୍ କେହି ନାଇଁ କରବ, ଏଣ୍ଡ ମୋମେଣ୍ଟ ତକ୍ ସପିଂ କରବାଟା କେହି ନାଇଁ ରଖବ, ଆଗରୁ ଏକା କିନିଦେବ, ନାଇଁ ତ ମୋର ଏନ୍ତା ପସ୍ତାବ। ମୁଇଁ ଏଥର କାଁ ଯେ ଏନ୍ତା କଲି କିଏ ଜାନେ, ବଟ୍ ଏଣ୍ଡ ମୋମେଣ୍ଟରେ ସବୁ ଛାଡ଼ ଯାହା ହେଲା। ମୁଇଁ ଏବେ ଗାଧି ପାଧିକିନା ଆଇଛେ, ମୁଡ଼ ମୁଡ଼ା ସଫା କରିକିନା। ତଲେ ସମସ୍ତେ ଦୁବ ଦୁବା ବାଛୁଛନ୍, ମୋର୍ ଦ୍ୱାରା ତ ନାଇଁ ହୁଏ ହେ କାମ୍। ତ ଆଜି ଉପାସ ବି। ତ ଏବେ ମୁଇଁ ଯାଉଛେ ବାହାରି ବୁରା କିନା ଫେର୍ ଯିମା ସୋନପୁର। ତ ବାହାରସି ମୁଇଁ। ତଲକେ ଆସଲି ଯେନ୍ତା ଦେଖଲି ଦୁହି ଝିଅର୍ ସାଙ୍ଗେ ଟେଞ୍ଚକୋ ଶ୍ରିୟା ବି ଦୁବ ବାଛୁଛେ। ବଢ଼ିଆ ଦୁବ ବାଛି ଜାନୁଛେ। କିଏ କିଏ ଦୁବ ବଛେ କରବ ବେଲେ କହେବ। क्या क्या बोला तूने? ଏଟା ଆଜି ପିନ୍ଧବୁ? ନାଇଁ, ବାର୍ଥଡେ। କାଲକି। କେନ୍ତା ଲାଗ୍ବା? ଭଲ୍। ଆଜି ପିନ୍ଧିବି କି କାଲକି ପିନ୍ଧିବି? କାଲକି ପିନ୍ଧିବୁ ଥାଉ। ଭଲ୍ ଦିଶବା ତ? ହୁଁ। ତାର୍ ସାଙ୍ଗେ ଇ ହ୍ୱାଇଟ୍ କଲର୍ର ଲେଗିନ୍ସ ପିନ୍ଧିବି। ଇ ହ୍ୱାଇଟ୍ କଲର୍ର ଲେଗିନ୍ସ। ଭଲ୍ ଦିଶବା ନା? ମସ୍ତ ବାଲା। ଆଉ ଯିମୁ କାଲି ସକାଲୁ ଏଟା ପିନ୍ଧିକି ମନ୍ଦିର, ସୁରେଶ୍ୱରୀ। ଯିବ? ସୁରେଶ୍ୱରୀ ମନ୍ଦିର ଯିବ? ଯିବ ତମେ? ହଁ, ନେବୁ ବୋଲେ ଯିବି। ହଁ, ଯିବା। ମଜା ଲାଗ୍ବା। ଦେ ରେ। ମାଙ୍କଡ଼। ଭାଇ ଜିଉନ୍ତିଆ ଦିନ ସକାଲୁ 10 ବଜେ ଆଡ଼େ ଫେର୍ ଆମେ ବାହାରି ପଲୁ କିନା ବିକା କରବାର୍ ଲାଗି। ତାର୍ ଆଘର୍ ଦିନ ମୋର୍ ଡ୍ରେସ୍ର ଚକ୍କରରେ କାହାରିର୍ କିଛି ଆଉ କିନା ହିଁ ନାଇଁ ପାରି। ତ ପହିଲା ଆମେ ଦାଦା ମାନଙ୍କର୍ ଲାଗି ଡ୍ରେସ୍ କିନଲୁ, ତାର୍ ପରେ ମୁଇଁ ଫେର୍ କେତେଟା ଦୁକାନ ବୁଲଲା ପରେ ଫାଇନାଲି ମତେ ଗୁଟେ ଡ୍ରେସ୍ ପସନ୍ଦ ଆସ୍ଲା। ପଇସା, ମା ସାଙ୍ଗ, ଆହା, ପଇସା। ମୁଇଁ ତ ନିଜେ। ମେକଅପ୍ ହେଇ ନାଇଁ ଜାନେ, ନିଜେ ହେଲେ ପେତେନ୍ ଚୁଡ଼େଲ୍ ବାଗି ଦିସ୍ମି, ହେଥିଲାଗି ମତେ ଦିଦି କରିଦେସି। ଲେକିନ୍ ଶ୍ରେୟାକେ, ତାକେ ମୋର୍ ମେକଅପ୍ ଏକା ଭଲ୍ ଲାଗ୍ସି, ମୁଇଁ ଯେନ୍ତି କରିଦିଏଁ ତାକେ ଭଲ୍ ଏକା ଲାଗ୍ସି। କରୁଛୁ ତ? ହ୍ୟାଲୋ ଗାଇସ୍, ଏବେ ଆମେ ରେଡ଼ି ହେଇ ସାରିଲୁନ। କାଁ, ତୋର ହେୟାର ଷ୍ଟାଇଲ୍ ଖୁଲିଗଲା? ହେଇଗଲା, ଲଗେଇ ସାରିଲି ନ। ହଁ, ହେଲା। ଚାଲ୍ ଯିମା, ଯିମା, ଜଲଦି ଚାଲ୍, ସବେ ଗଲେ। Bye bye. କାଲି ସକାଳୁ ଆମେ ଉଠିଲେ କିନି ସୁରେଶ୍ୱରୀ ମନ୍ଦିର ଯିମା। ଯଦି ମୋର୍ ସାଙ୍ଗେ କେହି ନାଇଁ ଗଲା ବୋଲେ ତମେ ପଲାବ। ହଉ। ହେଲେ ମୁଇଁ ଏକଲା ହେଇଯିମି। କୁକୁର ତ ଯାଏ ନାଇଁ ତ, ହେଥିଲାଗି ତମକୁ ଏକା ଯିବାର ପଡ଼ବା। ଭାଇକେ କହି। ହଁ, ଭାଇ, ଭାଇ, ମୋର୍ କୁକୁର ହେଟା। ଆହା, ଆହା, ବିଚରାକେ ତମକୁ ଆହା ଲାଗୁଛି, ଛାଡ଼। ବିଚରା ମୁଇଁ ବି ବୋଲିଦେଲି ନ ସୁରେଶ୍ୱରୀ। ତାରପରେ ଆମେ ଯିମା ସନ୍ଧ୍ୟାରେ, ଆମେ ଯିମା ମୀନା ବଜାର। ତାରପରେ ସେନୁ ଭାଇ ଜିଉନ୍ତିଆ ପୂଜାଟା ଗାଁରେ ଗୁଟେ ବଡ଼ମା ଘରେ କରାହେସି, ଆଉ ସମସ୍ତେ ଯେନ୍ମାନଙ୍କର ଉପାସ ଥିସି, ସମସ୍ତେ ସେନ୍କେ ପୂଜା କରି ଆଏସନ୍। ଝିଅମାନେ ଆଉ ଦିଦିମାନେ ଯାଇ ସାରିଥିଲେ ନୁ ଆଗରୁ, ଆଉ ଶ୍ରେୟା ମୁଇଁ ଏତେ ସୁସ୍ତା କଥା ହେଇ ହେଇ ବାହାରସୁଁ ଯେ ଆମେ ଲେଟ୍ ଏକା ପହଞ୍ଚିସୁଁ। The next day. ଭାଇ ଜିଉନ୍ତିଆର ଆର ଦିନ ସକାଲୁ ଜଲଦି ଜଲଦି ଉଠିକିରି ଗାଧେଇ ପାଧେଇକିନା ମୁଇଁ ଭାଇକେ ଦୁବ ଛୁଇଁଥିଲି। ଆଉ ଇଥର ଇ ଗଧର ଡିମାଣ୍ଡ ଥିଲା କି ତୁଇ ମତେ ପଇସା ଦେବୁ, ଡ୍ରେସ୍ ନାଇଁ ଦେବୁ। ତ ହେଥିଲାଗି ଇଥର ମୁଇଁ ତାକେ ପଇସା ଦେଇଥିଲି। ନାଇଁ, ନାଇଁ, ଅଲଗା ନାଇଁ। ମୁଇଁ ଖାଲି ଛୁଇଁ ଦଉଛେ। ହେତିକା ଭଲ୍ ଚନ୍ଦନ ସିନ୍ଦୁର ମଖା। ପଇସା ଦିଅ। ଏ, ହଁ, ଗଲା। ହୋଲି ଦେ, ହୋଲି ଦେ। ପଇସା ଦିଅ, ପଇସା ଦିଅ, ପଇସା ଦିଅ। ଦୁଇ କାନ, ଦୁଇ କାନ। ଉଡୁ, ଉଡୁ, ଉଡୁ। ହେତ୍କି, ହେତ୍କି, ହେତ୍କି। ହେତ୍କି ମାର ତ। One, two, three, four, five, six, seven. ହେଲା। ତୁଇ ମୁଡ଼ିଆ ମାର ଭାଇକେ। ମୁଡ଼ିଆ ମାର। ଧର। ତାକେ ପୁରା ଛିଡ଼ବାର ତକ୍। ଦେଖ ଭାଇ, କେତେ ପଇସା ହେଲା ଦେଖ। କେତେ ପଇସା ହେଲା ଦେଖ। କେତେ ପଇସା ହେଲା ଦେଖ। ବାହ, ମାଲାମାଲ। କେତେ ପଇସା ହେଲେ ଭିଡ଼ିଓ ଟିକେ 50 ଟଙ୍କା ମତେ ମୋର୍ ପାଞ୍ଚଟା କୁରକୁରି। ନି, ନି, ବସି ପଡ଼ ହେନ। 50 ଟଙ୍କା ମତେ ପାଞ୍ଚଟା କୁରକୁରି ଦେ। ଦିଦି, 10 रुपए का ତୁଲତୁଲି। ଇଟା ରାକ୍ଷୀ ବାନ୍ଧି ଦୁଇଟା ହେଇଗଲା, କେନି କହ? ଏଥର ରାକ୍ଷୀ ତୁଇ ଦେ, ଗିଫ୍ଟ ଦେ। ଆକେ ନାଇଁ, ନାଇଁ। भैया मेरे राखी के बंधन को निभाना। हो गया, हो गया, चलो, हो गया। ତାର୍ ପରେ ଆସଲେ ଦାଦା, ଦାଦାକେ ନାନୀ ଦୁବ ଚଢ଼ାସି। ତ ଦାଦା ଦୁବ ଚଢ଼େଇ ସାରଲା ପରେ କହେଲେ, "ଚାଲ ବସ, ଇ ନୂଆ କାରରେ ତମକୁ ସବକୁ ଗୁଟେ ରାଉଣ୍ଡ ବୁଲେଇ ଆନମି।" ଦାଦା ଇ ନୂଆ କାର ଇତାର ଆଗର ଦିନ ହିଁ ଆନିଥିଲେ। Later that same evening. କେତେ ଟଙ୍କା? 13 ନହେଲେ 14। ବୁଝିଲେ ନ? ପଛାଡ଼େ ବଉଛୁ, ଆମେ ଦୁହେଁ ବଉଛୁ। 10 ତାରିଖ ଥିଲା ଶ୍ରିୟାର ବର୍ଥଡେ, ହେଥିର୍ ଲାଗି ଆମେ ସମସ୍ତେ ସନ୍ଧ୍ୟାରେ ବାହାରି ଯାଇଥିଲୁ ବୁଲାବୁଲି କରବାର୍ ଲାଗି। ପହିଲା ଆମେ ଯାଇଥିଲୁ ସୁରେଶ୍ୱରୀ ମନ୍ଦିର, ତାପରେ ଦୁର୍ଗା ପଣ୍ଡାଲ ଦେଖି ଯାଇଥିଲୁ, ତାପରେ ମୀନା ବଜାର ଯାଇଥିଲୁ। ମା'ଙ୍କର ଦର୍ଶନ ସାରିକିନା ପାର୍କ ଆଡ଼େ ଯାଇକିନା ଫଟୋ ଉଠେଇଦେଲୁ। ମା'ଙ୍କର ସନ୍ଧ୍ୟା ଆଳତି ଦେଖବାର୍ ଥିଲା, ହେଲେ ଆଳତି ଷ୍ଟାର୍ଟ ହେବାକେ ଆହୁରି ବହୁତଟେ ଟାଇମ୍ ଥିଲା, ହେଥିଲାଗି ଆମେ ଟିକେ ବୁଲାବୁଲି କରୁଥିଲୁ। ତାରପରେ ଆମେ ଆସିଥିଲୁ ବ୍ଲକ ଛକ୍କେ ମା ଦୁର୍ଗାଙ୍କର ଦର୍ଶନ କରବାର୍ ଲାଗି। ଆଉ ଇ ଦିନ ଇନ ଏତେ ଭିଡ଼ ଥିଲେ ଆଉ ମା ବି ବହୁତ ସୁନ୍ଦର ଦିଶୁଥିଲେ। ଖାଇଲୁ ମସାଲା ପାପଡ଼। ତାପରେ ଆମେ ଚାରି ଭାଇ ବନି ବଇଲୁ ବ୍ରେକ୍ ଡ୍ୟାନ୍ସରେ। ଭନି ଆଉ ମୁଇଁ ଗୁଟେନେ ବସିଥିଲୁ, ଆଉ ଆମେ ଦୁହେଁ ଭାବୁଥିଲୁ କି ଆମେ ବହୁତ ଜୋର ଜୋର ସେ ଚିଲ୍ଲାମୁ ବୋଲି, କିନ୍ତୁ ଆମର ସାମ୍ନାରେ ଯେନ୍ମାନେ ବସିଥିଲେ ସେମାନେ ଏତେ ଜୋର ସେ କିଲ୍ଲଉଥିଲେ, ତାକର କିଲ୍ଲା ଦେଖିକିରି ଆମର ହସି କଣ୍ଟ୍ରୋଲ ନା ହେଲା। ତ ଇନ ବସିକିନା ତ ବହୁତ ମଜା ଲାଗଲା। ତ ଚାଲ, ଆଜିର ଭିଡ଼ିଓଟାକେ ମୁଇଁ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବେ, ଆଉ ନେକ୍ସଟ କେନ୍ ଟାଇପ୍ର କଣ୍ଟେଣ୍ଟ ଦେଖବାର୍ ଲାଗି ଚାହୁଁଛନ୍ ସେଟା ବି କମେଣ୍ଟରେ ଜନାବେ। ତ ଚାଲ, ବହୁତ ଜଲ୍ଦି ହିଁ ଭେଟ ପଡ଼ମା। ରାଧେ ରାଧେ।